ଆଜି ଆମର ଟିଟଲାଗଡ଼ ସବ୍ ଡିଭିଜନର ଗୁଟେ ବୈଠକ ହେଇଥିଲା, ଯାହା ଆମ ହଲ୍ଦିରେ ସମସ୍ତେ ଭାଇ ବନ୍ଧୁ ଆସିକିରି ଆମକୁ ଆଜି ବହୁତ ସୁନ୍ଦର ସପୋର୍ଟ କରିଥିଲେ, ଯେନ୍ଟା କି ଟିଟଲାଗଡ଼ ବ୍ଲକ, ମୁରିବାହାଲ block, Bangomunda block, Turekela block, Gudvela block, Saintala block ତଥା ଦେଓଗାଁ ବ୍ଲକ, ସମସ୍ତେ ଆସିକରି ଆଜି ଏ ମିଟିଂର, ମାନେ ମିଟିଂକୁ ଆଗକୁ ବଢ଼ାବାର୍ ଲାଗି ସହଯୋଗ କରିଥିଲେ। ଆଉ ମିଟିଂ ହେଲା ଆମର ବାଜା ୟୁନିୟନ, ଆମେ ହେଲା ବାଜା ମାଲିକ ମାନଙ୍କର ଏଇଟା ଗୁଟେ ୟୁନିୟନ ମିଟିଂଟା ହେଇଥିଲା। ଟିଟଲାଗଡ଼ ସବ୍ ଡିଭିଜନର ଗୁଟେ ମିଟିଂ ରଖା ହେଇଥିଲା। ସେଥି ଇ ଜିନିଷ ଗୁଡ଼ାକ ଚର୍ଚ୍ଚା ହେଇଥିଲା ଯେ ଆମେ ଘରୁ ବାହାରି କରି ଘରକେ ଫିରବାର୍ ତକ୍ ଯେନ୍ ଦୁଇ ପଇସା କମାବାର୍ ଲାଗି ଯାଉଛୁଁ, ତଥା ଯେନ୍ ଆମର୍ ପଛେ ଯେନ୍ 30ଟା ପିଲା ତାକର୍ ଘର୍ ଚଲଉଛନ୍, ସେମାନକେ ନେଇକରି ଆମେ କିଛି ଚର୍ଚ୍ଚା କରିଥିନୁ। ରୋଡ ଉପରକେ ଯେତେବେଲେ ଆମେ ବାହାରୁଛୁଁ, ଆମକୁ ପୁଲିସ, RTO ସବକୁ ଡରି ଡରି ଚାଲୁଛୁଁ, ଖଣ୍ଡାର ଧାରେ ଆମେ ଚାଲୁଛୁଁ। ସେତାର୍ ଲାଗି ମୁଇଁ ପ୍ରଶାସନକେ, ନେତା ମନ୍ତ୍ରୀକେ ମୁଇଁ ହାତ ଯୁଡ଼ିକରି ବିନତି କରମି, ଆପଣମାନଙ୍କର ଇ ଆବାଜକେ ଆପଣ ଆମର ମୁଖ୍ୟମନ୍ତ୍ରୀ ତକ୍ ଆମର କଥା ଯାଉ, ପ୍ରଧାନମନ୍ତ୍ରୀ ତକ୍ କଥା ଯାଉ, ଦରକାର ପଡ଼ଲେ। ସାରା ଓଡ଼ିଶା, ସାରା ଇଣ୍ଡିଆରେ ବାଜା ବାଲେ ଅଛୁଁ। ଆଉ ଆମର ଦୁଃଖଟା ଇଟା ଅଛେ, ଆମେ ରୋଡେ ଯେତେବେଲେ ବାହାରୁଛୁଁ, ଆମକୁ ପୋଲିସ ହଇରାଣ, ମାନେ ଧରିକିରି ଆମକୁ ଫାଇନ କାଟୁଛନ୍, RTO ଧରିକିରି ଫାଇନ କାଟୁଛନ୍। ଆମେ ଡରି ଡରି ଘରୁ ବାହାରିକିରି ଯାଉଛୁଁ। ଆମେ କାଏଁ ବଡ଼ ଅପରାଧ କରୁଛୁଁ ଆଜ୍ଞା, ଆମକେ କହୁନ୍? ଆମେ ଗୁଟେ ବାଜା ବଜେଇ ଯାଉଛୁଁ, ତମର ଘରର ଶୁଭ କାମରେ ଯାଉଛୁଁ। ଯେତେ ନେତା, ମନ୍ତ୍ରୀ, ପୁଲିସ ସବୁ ଘରେ ବାହା ହେସି, ସେଇ ଘର ମାନକେ ଆମେ ଯାଇକରି ଆମେ ବାଜା ବଜେଇକରି ଆଉଛୁଁ, ତାକର ଶୁଭ କାମକେ ଆମେ ଆଗକେ ବଢ଼ଉଛୁଁ। ଲେକିନ୍ ଆମେ କେନ୍ତା କରି ଯିମୁ? ଯଦି ପିକଅପ୍ ଗାଡ଼ି ଉପରେ ଯଦି 10ଟା ଲୋକ ବସିକରି ଯାଉଛନ୍, ତାହାର ଲାଗି ଆମକୁ ଫାଇନ କଟା ଯାଉଛେ ଯେ ଆମେ ବାଜା ବାଲେ କେନ୍ତା କରି ଯିମୁ? ସେ ରାସ୍ତା ହେଲେ ଆମକେ ଦେଖାଉନ୍। ଆମେ ଯଦି ପିକଅପ୍ରେ ନାଇଁ ଯିମୁ, କେନ୍ ଗାଡ଼ିରେ ଯିମୁ, କେନ୍ତା କରି ଯିମୁ, ତାଙ୍କର ପାଖକେ ଯାଇକରି ତାଙ୍କର ଶୁଭ କାମକେ କେନ୍ତା କରି ଆମେ ଆଗକେ ବଢ଼ାମୁ? ଇତାର ଉପରେ ବି ଆମକୁ ଉପରୁ ଆଦେଶ ଦଉନ୍। ଇ ମେସେଜରେ ମୁଇଁ ଆପଣମାନଙ୍କୁ ମାନେ ଜଣାବେ ଲାଗି ଚାହେମି, ମୋର ମାନେ ପୁଲିସ ଅଧିକାରୀ, RTO ଅଧିକାରୀ, ନେତା, ମନ୍ତ୍ରୀ ଯେତେ ବଡ଼ ଅଛନ୍ ଓଡ଼ିଶାରେ, ସମସ୍ତଙ୍କୁ ଆମର ବାଜା ୟୁନିୟନ ଆଡ଼ୁ ଆମେ ଗୁହାରି କରୁଛୁଁ, ଆମକେ ଗୁଟେ ରାସ୍ତା ଦେଖୁନ୍। ଆମେ କେନ୍ତା କରି ଆମେ ମଙ୍ଗଳରେ ଯିମୁ, ମଙ୍ଗଳରେ ଆସମୁ, ତାଙ୍କର ଶୁଭ କାମକେ ଆମେ ଆଗକେ ବଢ଼ାମୁ, ଏଟା ଆମର ଗୁହାରି ଅଛେ। ଆଉ ବାଜା ବାଲେକୁ ଯେନ୍ ପ୍ରକାର ହଇରାଣ ଗୁଡ଼ାକ ହଉଛେ, ସେ ଜିନିଷ ଉପରେ ମୋର ଗ୍ରାହକ ବନ୍ଧୁ ମାନଙ୍କୁ ବି ଅନୁରୋଧ କରମି ଯେ ଆମେ ଯେନେକି ଯାଉଛୁଁ ବଜା ବଜେ, ଆମକୁ ବି ଗୁଟେ ସମ୍ମାନ ଦରକାର। ସମ୍ମାନରେ କଳାକାର ଆଗକେ ଯାଏସି, ପଇସାରେ ନାଇଁ। ସେ ପଇସା ତ ଯିଏ ଯେନ୍ତା ଚାଲୁଛେ ସେନ୍ତା ଚାଲୁଥିବେ, କିନ୍ତୁ ଆପଣମାନଙ୍କର ସମ୍ମାନ। ଆର୍ ଇଟା ମନେ ରଖୁନ୍ ଆଜ୍ଞା, ସାରା ଓଡ଼ିଶାର ସବୁ ମୁଇଁ ଗ୍ରାହକ ବନ୍ଧୁ ମାନଙ୍କୁ ଅନୁରୋଧ କରମି, ଆମର ବାଜା ବାଲେ ୟୁନିୟନ ଅଛୁ, ଆମର ବାଜାର ଗୁଟେ ୟୁନିୟନ ଅଛେ, ସେ ୟୁନିୟନର ପାୱାର ଅଛେ। ଆମେ ମାନେ ସବୁ ଜାଗାରେ ଆମେ ସବୁ ଭାଇ ସାଙ୍ଗେ ରେଡି ହେଇକରି ଅଛୁ। ଏଇ ଜିନିଷ ଉପରେ ଆପଣ ମାନେ ଧ୍ୟାନ ଦଉନ୍। ଆଉ ଥରେ ମୁଇଁ ମୋର ପ୍ରଶାସନକେ ଅନୁରୋଧ କରମି, ମାନେ ଧ୍ୟାନ ଦଉନ୍ ଆମର ଉପରେ, ବାଜା ବାଲେ ଉପରେ, ଆଉ ଆମକୁ କିଛିଟା ଗୁଟେ ରାସ୍ତା ଦେଖାଉନ୍, ଯେନ୍ଟା କି ଆମେ ରାସ୍ତାରେ ଚାଲିକରି ଦୁଇ ପଇସା କମେଇକରି ଆମର ପରିବାର ପୋଷୁଁ, ତାର ସାଙ୍ଗେ ଆମର 30ଟା ପରିବାରକେ ଆମେ ରାସ୍ତା ଦେଖାଉଁ। ଏତ୍କି କହେମି, ଧନ୍ୟବାଦ। ଆଜି ଆମର ଇ ହଲ୍ଦିରେ ଯୋଉ ହାଇସ୍କୁଲ ଫିଲ୍ଡ ପଡ଼ିଆରେ ଯୋଉ ମିଟିଂ ହେଇଥିଲା, ଆଉ ଯେତେ ବି ବ୍ଲକର ପ୍ରେସିଡେଣ୍ଟ, ସେକ୍ରେଟାରୀ ଆଜ୍ଞା ମାନେ ଆସିଥିଲେ, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଆଉ ମୋର ନମସ୍କାର। ଆର୍ ସବ୍ ଡିଭିଜନର ଆଜି ଗୋଟେ ମିଟିଂଟେ ହେଇଥିଲା, ଯେନ୍ଟା କି ଆମର ଅନେକ କଥାରେ ଚର୍ଚ୍ଚା ହେଇଥିଲା ବିଷୟରେ, ଯେନ୍ଟା କି ଆମେ ଯାଉଛୁଁ ବାଟେ ଘାଟେ ବହୁତ ହଇରାଣ ହଉଛୁଁ। ଆରୁ ଆମର୍ 20-25ଟା ପିଲାମାନେ ଯେନ୍ ଯାଉଛନ୍ ଆମନେ କାମ୍ କରି, ସେମାନେ ଆମର୍ ମାଲିକ୍ ମାନଙ୍କର୍ ଉପରେ ସେମାନେ ଭରସା ବିଶ୍ୱାସ କରି କରି ତାଙ୍କର୍ ପରିବାର ମାନକୁ ଛାଡ଼ି ଛାଡ଼ି କରି ଆସୁଛନ୍। ତ ଆମେ ଗଲା ବେଲେ ବହୁତ ବାଟେ ମାନେ ହଇରାଣ ହଉଛୁଁ, ଯେନ୍ଟା କି ମୁଇଁ ଆରମ୍ଭ କରମି କହେବାର୍ ଲାଗି ବୋଲି କଲେ ଶେଷ ନାଇଁ ହୁଏ, ଏତେ ହଇରାଣ ହଉଛୁଁ ଆମେ। ତ ଆମେ ଆମର୍ ସବ୍ ଡିଭିଜନ ବଜା ୟୁନିୟନ ତରଫରୁ ମୁଇଁ ପ୍ରଶାସନକୁ ହାତ ଯୋଡ଼ି କରି ଅନୁରୋଧ କରୁଛୁଁ ଯେ ଯେନ୍ତା କି ଆଜ୍ଞା ମାନେ ଆମର୍ ଟିକେ ଦୁଃଖକେ ବୁଝବେ, ଆରୁ ପୁଲିସ ପ୍ରଶାସନ, ତାପରେ ଅନେକ ଜାଗାରେ ଆମମାନକୁ RTO ଆଜ୍ଞା ମାନେ କେନେ ଜାଗାରେ ଛେକୁଛନ୍, ତାରପରେ ଅଟକଉଛନ୍, ଆଉ ଫାଇନ୍ ମାନେ କାଟୁଛନ୍। ତ ଆମେ କେନ୍ ହିସାବରେ ଚଲମୁ, କେନ୍ତା କରି ଚଲମୁ, ଆମକେ ଗୋଟେ ସହି ରାସ୍ତାତେ ବାଟ୍ ଗୋଟେ ଦେଖଉନ୍ ସେମାନେ, ଯେନ୍ତା କି ଆମେ ସେ ହିସାବରେ ଚାଲମୁ। ଯଦି କହେବେ ନାଇଁ, ଇଟା ନାଇଁ ଲୋଡ କର, ଇଟା ନାଇଁ ବାନ୍ଧ, ଇ ଜିନିଷ୍ ନାଇଁ କର ବୋଲି କହେଲେ ଆମେ ସେ ଜିନିଷ୍ ମାନେ ନାଇଁ କରୁ। ଆଉ ସେ ସାଉଣ୍ଡ, ଲାଉଡ ସାଉଣ୍ଡ ଯେନ୍ଟା ଅଛେ, ଆପଣମାନେ କହେବେ, ଆପଣମାନଙ୍କର ଥ୍ରୋରୁ ଆମେ କହେବେ ଯଦି ଆମକୁ ନିକେ ଦୁଇ ଦୁଇଟା ଲଗ, ଗୁଟେ ଗୁଟେ ଲଗ, ଯେନ୍ତା କରି ଲଗ ବୋଲେ ଆମେ ସେନ୍ତା କରି ଚାଲମୁ। କିନ୍ତୁ ଆମର୍ ପଛେ ଯେତେଟା ପରିବାର ଅଛନ୍, ଯେତେଟା ପିଲାମାନେ କାମ କରୁଛନ୍, ତାଙ୍କର୍ ପରିବାର ମାନେ ଅଛନ୍, ସେମାନେ କେନ୍ତା କରି ଚଲବେ ଆଜ୍ଞା? ଆମମାନକେ ଟିକେ ଦେଖୁନ୍। ଆମମାନଙ୍କର ଛୋଟ ମୁହେଁ ବଡ଼ କଥା ଯେନ୍ଟା କହୁଛୁଁ, ହୁଏତ ଆମେ ଖରାପ ଲାଗୁଥେ ଆମର୍ କଥା, କିନ୍ତୁ ଆମେ ବିନମ୍ର ଅନୁରୋଧ କରୁଛୁଁ, ହାତ ଯୁଡ଼ି କରି ଗୁହାରି କରୁଛୁଁ, ଯେନ୍ଟା କି ଆମର୍ ଟିକେ ଗୁହାରି ଶୁନୁନ୍। ଆଜି ଏଇ ହଲ୍ଦି ମାଟିରେ ଆଜି ଟିଟଲାଗଡ଼ ସବ୍ ଡିଭିଜନର ଆମର ବୋଝା ମାଲିକମାନଙ୍କର ସବୁ ମିଟିଂ ଚାଲିଥିଲା। ଆରୁ ଆମର୍ ହଲ୍ଦିର କାହ୍ନା ଆଜ୍ଞା ଯେନ୍ କଥା କହେଲେ, ଆଉ ସେ ସୀମାନ ଆଜ୍ଞା ବି ଯେନ୍ କଥା କହେଲେ, ହେଟା ତ ସବକର୍ ଲାଗି ଏ। ଇଟା ଯେନ୍ଟା ଏକତା ଲାଗି କହୁଛନ୍ ବେଲେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆମର ଏ, ନୂଆପଡ଼ା ଡିଷ୍ଟ୍ରିକ୍ଟ ହଉ, କଳାହାଣ୍ଡି ଡିଷ୍ଟ୍ରିକ୍ଟ ହଉ କି ପଶ୍ଚିମ ଓଡ଼ିଶାର ସବୁ ବୋଝା ମାଲିକ ସଂଘକେ କୁହାଯାଉଛେ, ସବକେ ନେଇକରି। ତ ପ୍ରଶାସନକେ ମୁଇଁ ରିକ୍ୱେଷ୍ଟ କରୁଛେଁ, ଆର୍ RTO, police ସବକୁ ମୁଇଁ ରିକ୍ୱେଷ୍ଟ କରୁଛେଁ ଯେ ଆମର୍ ଯେନ୍ ବୋଝା ଧରିକରି ଯାଉଛୁଁ ଆମେ ବାଟେ ଘାଟେ, ବହୁତ ରିସ୍କ ନେ ନେଇକରି ଯାଉଛୁଁ ଆମର୍ ଯେନ୍ ପିଲାମାନକେ, ତ ସେ ଜିନିଷ୍କେ ନେଇକରି ସେମାନେ ଟିକେ ଆମକେ ସାହାଯ୍ୟ କଲେ, ହେଟା ତ କାହ୍ନା ଆଜ୍ଞା କହି ସାରିଛନ୍, ଆର୍ ମୁଇଁ ବେଶୀ କିଛି ନି କହେଁ, ସେଟାକେ ଟିକେ ଧ୍ୟାନ ଦେବେ ବେଲେ ଅତି ଖୁସିର କଥା। ଆଜି ଆମର୍ ଟିଟଲାଗଡ଼ ସବ୍ ଡିଭିଜନ ବୋଝା ମାଲିକର ଗୁଟେ ମିଟିଂ ରଖିଥିନୁ ଆମେ। ମିଟିଂଟା ଆରେଞ୍ଜ କରିଥିଲେ ଆମର୍ କାହ୍ନା ଦାଦା ଏବଂ ଆମର୍ ତୀର୍ଥ ଭାଇ, ଆଉ ଇଆଡ଼େ ଆମର୍ ସିମନ ଜାଲ ଆଜ୍ଞା। ତ ଆମେ ସବୁ ମାଲିକ ଗୁଟେ ନେ ଜୁଟ ଜାଟ ହେଇକରି ଗୁଟେ ପଦକ୍ଷେପ ନେଇଛୁଁ, ଯେନ୍ଟା କି ଆମକେ ବୋଝା ଧରିକରି, ପିଲା ଧରିକରି ପିକଅପ୍ ଗାଡ଼ିରେ, ଆଇଚର ଗାଡ଼ିରେ ଗଲେ ଆମକେ ବହୁତ ହଇରାଣ କରୁଛନ୍ ପୁଲିସ ଆଜ୍ଞା ମାନେ, RTO ଆଜ୍ଞା ମାନେ। ତ ସେଥିର୍ ଉପରେ ଆମେ କିଛି ଗୁଟେ ସୁବିଧା ପାଇମୁ ବୋଲି ଇଟା ପ୍ରଶାସନକେ ଅନୁରୋଧ କରୁଛୁଁ। ଆର୍ ତାର୍ ସାଙ୍ଗେ ସାଙ୍ଗେ ମୁଇଁ ଆର୍ ଗୁଟେ କଥା କହେମି, ଆମର୍ ପଶ୍ଚିମ ଓଡ଼ିଶାରେ ଯେତ୍କି ବି ବୋଝା ମାଲିକ ଅଛନ୍, ସମସ୍ତେ ଟିକେ ଆମକେ ସପୋର୍ଟ କରୁନ୍। ଆର୍ ଇ ସୁବିଧାଟା ସମସ୍ତଙ୍କର୍ ଲାଗି ଯଦି ପାଇପାରମା କିଛି ପ୍ରଶାସନ ଆଡ଼ୁ ବେଲେ ଆମକେ ବି ଟିକେ ସୁବିଧା ହେବା ଯିବାର ଆଇବାରରେ। ଆମେ ଯେତ୍କି ରେଟ୍ ନେଇ ନେବାର୍, ସେତ୍କି ପଇସା ଫାଇନ୍ ଦେବାକେ ପଡୁଛେ। ତ ଇ ଜିନିଷ୍କେ ପଶ୍ଚିମ ଓଡ଼ିଶାର ଯେତେ ବି ବୋଝା ମାଲିକ ଭାଇମାନେ ଅଛ, ଟିକେ ସପୋର୍ଟ କର, ଆଉ ସବୁ ସମସ୍ତଙ୍କର ୟୁନିୟନରେ ମିଟିଂ କରି କରି ଇ ଜିନିଷ୍କେ ଟିକେ ଆଗକେ ନେବାର୍ ଲାଗି ଚେଷ୍ଟା କରୁନ୍। ଏତ୍କି କହିକିରି ମୋର୍ ବକ୍ତବ୍ୟ ଶେଷ କରୁଛେଁ।